ସୋ ହ୍ୟାଲୋ ଗାଇସ୍, ସମକୁ ଆମର ନୂଆଖାଇ ଜୁହାର। Welcome to ଆମର ଗୁଟେ ନୂଆ ଭ୍ଲଗ୍ସ। ତ ଆଜି ଆମେ ନୂଆଖାଇଟା କେନ୍ତା କି ଆମର ଗୁଟେ ପଶ୍ଚିମ ଓଡ଼ିଶାର ଗୁଟେ ବଡ଼ ତିହାରଟେ। ତ ଦେଖମା, ଆଜି ସବୁଆଡ଼େ ତ ନୂଆଖାଇ ହଉଥିବା, ଆମର ପଶ୍ଚିମ ଓଡ଼ିଶାର ଜାନି ପାରୁଥିବେ। ତ ଆଜି ଆମେ ଖାଏମା ନୂଆ କେନ୍ତା, ଆଜି ଭିଡ଼ିଓ ଭ୍ଲଗ୍ସ ଆପଣମାନେ ଦେଖି ରହିବେ ପୁରା ଲାଷ୍ଟ ଯାକ। ତ ଚାଲ ଦେଖମା। ତ ଗାଇସ୍, ଯାଉଛୁଁ। ଚାଲ। କେନ୍ତା ହଉଛ ରେ? ଚଲୋ, ଚଲୋ, ଚଲୋ। ଇଟା ଚୁଲ୍ହି ବସିଛେ, ତୁନ୍ ଭାତ୍। ଏତେ କର। ମତେ ଦେଖା, ମତେ ଦେଖା। ଇଟା ମାନସ ଦେଖ, ସମ୍ବଲପୁରୀ ପ୍ୟାଣ୍ଟ ସାର୍ଟ ପିନ୍ଧିକରି ବାହାରି ଗଲାନ। ୱାନ୍ ସେ କାটো, ୱାନ୍ ସେ କାটো। ଇଟା I am dinner करने के लिए जा रहा हूँ भाई। ହାଏ କରିଦେ ନୁନି, ହାଏ କରିଦେ। ହାଏ କର ନୁନି, ହାଏ କରିଦେ। ହାଏ ବୋଲ। ଆଉ ଇଆଡ଼େ ରନ୍ଧା ବଢ଼ା ଇଟା ଚାଲିଛେ। ଇଟା ପପୁ ଗାଧି ଯିବାର୍ ଲାଗି ଇଟା ବାହାରଲାନ। ଆମେ ଇଟା ଗାଧି ଯାଉଛୁ, ଗାଧି କରି ଆଇଲେ ଆପଣମାନଙ୍କୁ ଦେଖାମୁ କେନ୍ତା ଅଛେ ଇଏ। କୁସୁମ ଇଟା ପନିର ଫାଡୁଛେ ଦେଖ। କାଣା ରେ? ତରକାରୀ ଦିନି ଲୋ। ୱା ଲାହାତି ବି ୱା ପୁରା କେନ୍ତା ଅଛେ ଦେଖ। ଇଟା ପପୁକେ ଇଟା ଦେଇଦେଲା। ଇଟା ସଂକିତ ବି ଆଡ଼େ ଇଟା କାଣା କାଟୁଛେ? ସିମଲା ମିର୍ଚା। ସିମଲା ମିର୍ଚା କାଟୁଛେ। ଇଟା ପାତଲ ଘଣ୍ଟା, ଇଟା ପଙ୍ଖି, ଇଟା କୁସୁମ ପଙ୍ଖି ନେଲା। ତାପରେ ଇଆ କାଟବା, କେନାରି ଗୁଟେ କାଟବା ପହଲା। ବେଗନ ଗୁଟା ଗୁଟା କାଟ। କରଦିଆ କେନ୍ତା ଝିଦ୍ରି ହେଇକରି ରହିଛେ। ର, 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 ପପୁକେ ଟିକେ ଦେଖମା, ପନିର କାଟ। ହାଏ କର, ହଁ, ଫୁକୁଲା। ଗାଇସ୍, ଆମେ ଇଟା ଗାଧି ପାଧି କରି ରେଡ଼ି ହେଇ ସାରଲୁ। ସବେ ଇଟା ପିନ୍ଧିଛୁଁ। ତ ଆଜି ଇହାଦେ ଆମେ ଗାଡ଼ି ପୂଜା କରି ଯିମା। ଚାଲ, ଆମର ଗାଡ଼ି ପୂଜା କରି ଯିମା। ତ ଯିମା, ଚାଲ। ଚଲ, ଚଲ। ଇଟା ପୂଜା କରି ଯିମୁ, ଗାଡ଼ି ପୂଜା। ଇଟା ସଂକିତ ଆରୁ ଇଟା ମାନେ ହଉଛନ୍, ଇଟା ମାନସ। ଭିତରେ ଗାଡ଼ି ଅଛି। ଟାଟା। ଚାଲ, ଚାଲ ରେ। ର, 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 ର। ଏତ୍କି ହରବର ହବାର ନାନ। ଇଆଡ଼େ ଖାପି ଦେ ପୁରା। ଇଆଡ଼େ ଖାପି ଦେ। ଏ, ଇଆଡ଼େ ଖାପି ଦେ। ପୂଜା କର୍ମା। ଖାପି ଦେ ବୋଲି। ଚାଲ। ମତେ ଧରେଇ ଦେଇଛେ ଫୋନ୍, କେନ୍ତା ମାନସକେ ଦେଖ, ଏଇଟା ତାପନେ ମୁହଁ ଲୁକଉଛେ, ଇନୁ ଏଇଟା ପୂଜା କର୍ମୁ। ଏନୁ, ଏନୁ କର୍ମା, ଆଚ୍ଛା। କେନ୍ତା, ଏଇଟା ପପୁ। ଏ, ହାଏ କର। ଇନୁ ଆମେ ପୂଜା, ହାଏ କର। ହାଏ, ହାଏ। ହଁ, ପୂଜା କର୍ମା। ତ ଚାଲ, ପୂଜା କର୍ମା। ପୂଜା କର୍ମା। ଇନୁ ଇଆଡ଼େ ये आप देख सकते हैं कैसे पूजा कर रहे हैं। ପୂଜା କର୍ମା। ଚଲୋ ବୈଠୋ। ତଲେ ବସ ପିଲେ, ତଲେ ବସ। ବସ ସବେ। ପୂଜା କର୍ମା ଇହାଦେ। କେନ୍ତା ବସିଛେ ଦେଖ, କେନ୍ତା ବସିଛେ ଦେଖ। ମତେ ଫୋନ୍ ଧରେଇ ଦେଇଛେ। ରାଖୀ ବାନ୍ଧମୁ ଇହାଦେ ଗାଡ଼ି ବାନ୍ଧମୁ। ରାଖୀ ବାନ୍ଧମା। ପହେଲା ଆମର ପିକଅପରେ ବାନ୍ଧମା। ଚଲୋ। ବାବା ଦର୍ପଣରେ ବାନ୍ଧମି ୟାର। ଯେନ ବାନ୍ଧୁଛ ବାନ୍ଧ। ରାଖୀ ବାନ୍ଧ ଦେ ଗାଡ଼ି। ଦେଖ କେନ୍ତା ବାନ୍ଧୁଛେ ଦେଖ। ମତେ ଦୂରରୁ ଟିକେ ଦେଖ। ହାଡ଼କେ ଦେଖ, ହାଡ଼କେ ଦିଅ। ମୋର୍ ଆଡ଼େ ଦେଖା ରେ କୁଇଓ। ଦେଖ କେନ୍ତା ବାନ୍ଧୁଛନ୍। ଇହାଦେ ବୋଲେରୋ ନୁ ଆର୍ ଦର୍ପଣ ନୁ ବାନ୍ଧୁଛେ। ଓମ୍ ଭୂର୍ଭୁବଃ ସ୍ୱାହା। ତତ୍ସବିତୁର୍ବରେଣ୍ୟମ୍। ଭର୍ଗୋ ଦେବସ୍ୟ ଧୀମହି। ନୂଆଖାଇ। ନା ଦେଖି ପାରୁଥିବ, ଏମାନଙ୍କର ଔଷଧ ନି କହେଲେ। ଦେଖ, ମୁଇଁ ଗୁଟେ ବାନ୍ଧମି ଇହାଦେ। ସଂକିତ। ଇଆଡ଼େ ମାନସ ପଲସର ଥିରେ ବାନ୍ଧୁଛେ। पल्सर गाड़ी में बांध चुके हैं हम, अब एक्सेल में बांधेंगे। ଇଆଡ଼େ ବାପା ବସିଛନ୍। ମୋଟା ସଲା, ମୋଟା ଟିମ୍ ସଲା, ଚାଲନି। ସଂକିତ ଏରା ବାନ୍ଧୁଛେ, ବାନ୍ଧ। ବାନ୍ଧ, ଏକ୍ସେଲ ଥିରେ ବାନ୍ଧ। ସବୁ ଗାଡ଼ି ମାନକୁ ଇଟା ବନ୍ଧା ହେଇଯାଉଛେ। ଏକ୍ସେଲ ମୋର୍ ଗାଡ଼ି। एक्सेल मेरे गाड़ी में तुझे हर दिन। ନାଇଁ, କଣ କେନ୍ତିରଟା? ଏଇଟା ପୂଜା କରୁଛେ। ଗାଡ଼ି। ଆଗରୁ ବି। ଗାଡ଼ି ମାନେ ବନାଲା ଖାଲି ସେ ପ୍ଲାଟିନା ଗାଡ଼ି। କରୁଛେ ପୂଜା। ନା ପୂଜା କରୁଛନ୍ ଦେଖ। ତ ଆମେ ଚାଲନୁ ଗାଏକେ ରାକ୍ଷୀ ବାନ୍ଧି। ପୁରା ବାହାରୁଛୁ। ବାହାରି ଆସିଲୁ। ଏଇଟା ଦେଖିପାରୁଥିବ। ଇହାଦେ ଆମେ ଗାଏକେ ବାନ୍ଧୁଛୁ। ପଲେଇ ଆଇଲୁ। ହଁ। ହଁ, ମାରବା, ମୁଇଁ ତ ବାନ୍ଧି। ସୁତର କର, ସୁତର କର। ବାନ୍ଧ, ବୁନେ ବାନ୍ଧ। କେନା କରେ, ସେ ଛିଣ୍ଡି ଦେଇଛେ, ମାରା ଇଏ। ନି, ଢିଲ ଅଛି। ଚଲବା। ଦେଖିପାରୁଥିବ କେନ୍ତା ବାନ୍ଧ ହଉଛେ। ନୂଆଖାଇ ପର୍ବଟା କେନ୍ତା କରି ମାନସନ୍ କାଣା ସବୁ ତାର ଆପଣମାନଙ୍କୁ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍‌ରେ ହିଁ ବ୍ୟାକ୍ କ୍ୟାମେରାରେ ଆମକୁ ଆପଣମାନଙ୍କୁ ଦେଖୁନ୍ କେନ୍ତା ହେବା କାଣା। ବଛରଟାକେ ଥରେ ଆଏସି ଆମର୍ ଇ ତିହାର୍, ବଛରଟାକେ ଥରେ ଆଏସି ଆମର୍ ଇ ତିହାର୍, ମାଏନ୍ତା ଗୁନ୍ତା ବଡ଼ ବଡ଼ଖା ସମକୁ ମୋର୍ ନୂଆଖାଇ ଜୁହାର୍। ଭୁଦର କାଦୋ ସଲ୍ଲୁଛେ, ନଦ୍ ନଲିଆ ଉଛଲୁଛେ, ଲୁକଲୁକାନି ଖେଲୁଛନ୍ ଛାଏଁ ଆର୍ ଖରା, ଆଟ୍ ଧାନ୍, ଗୁଡ଼ା ଧାନ୍, ଷାଠିଆ, ଅନ୍ନପୂର୍ଣ୍ଣା, ପାଚଲାନ କେରା କେରା। ଝାକର ଦଦା ସମକର୍ ଘରେ ନୂଆ ଧାନ୍ ଖେଡ଼େ ଖେଡ଼େ ଦେଲାନ ଆର୍ ତାର୍ ଅଢ଼ିଆ ନେଲାନ। ଖିରି ପୁରୀ ମଡ଼ା ସୁଆଁଲି ପିଠାତି ମହକି ଯାଉଛେ ସମକର୍ ଘର୍ ଦୁଆର୍, ମାଏନ୍ତା ଗୁନ୍ତା ବଡ଼ ବଡ଼ଖା ସମକୁ ମୋର୍ ନୂଆଖାଇ ଜୁହାର୍। ଜୁହାର ଗୋ ଦଦା, ଜୁହାର ହୋ ଭାଇ। ଜୁହାର ବୋ ଅଜା, ଜୁହାର ଗୋ ଆଇ। ନାଚମା ସରେ ଗାଏମା ସ। ନାଚମା ସରେ ଗାଏମା ସ। ରସରକେଲି ସାଙ୍ଗେ ଡାଲଖାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଝି ଜାଗିଥିଲେ ବଛରେ ହୋ, ମରି ଗଲେ କିଏ ପଚରେ ହୋ। ଝି ଜାଗିଥିଲେ ବଛରେ ହୋ, ମରି ଗଲେ କିଏ ପଚରେ ହୋ। ସମକୁ ସାହା ହେଇଥାଉ ସମଲେଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଜୁହାର ଗୋ ବଡ଼ି। ଜୁହାର ଲୋ ନାନୀ, ଜୁହାର ଭେନେଇ। ଦେଖମା ଆସ ରେ ନାଚମା ଆସ। ହଁ, ହଁ, ଦେଖମା ଆସ, ନାଚମା ଆସ। ମରନ୍ ମହାଲକ୍ଷ୍ମୀର ଗୁଣ ଗାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ରାଗ ରିସା ଭୁଲି ଯିମା ଆମେ ଭାଇ। ସବୁ ସାହା ହେଇଥାଉ ସମଲେଇ। ଆଏଲା, ଆଏଲା ନୂଆଖାଇ। ଆଗ ସବୁ ତୁମକେ ବାଘି ଇଆଡ଼େ ଘରେ ଉଠେଇ ଛାଡ଼। କାକା, କାକା। ହାଇ କର, ହାଇ କର ସଭେ। ହାଇ ଗାଇସ୍। ଅଙ୍କିତ, କେନ୍ତା ଲାଗୁଛେ ତୁନ୍? ଭଲ୍ ଲାଗୁଛେ, ପୁରା ଟେଷ୍ଟି ଲାଗୁଛେ। ପୁରା ବ୍ୟୁଟିଫୁଲ। ଗାଇସ୍, ଇଟା ଦେଖ, କୁସୁମ କେନ୍ତା ଦେଲ୍ ବାଣ୍ଟୁଛେ, ଦେଲ୍। ମୋର୍ ଦିଦି। ଦେଖ ଏଇଟା। ଟିକେ ଟିକେ କରି ଦନା ପୁରତେଲ୍ ଯାଉଛେ। ଦେଖ ପିଲେ, ଇଟା ତୁନ୍ ଶାଗ୍ ଖଉଛୁଁ। ହେବା। ଇଆଡ଼େ ସବୁ ଦିଆ ବଣ୍ଟା ଚାଲିଛେ। ଇଟା ଏକ, ଦୁଇ, ତିନ୍। ଦେଲ୍ ଗୁଟେ ଚାର୍, ଇଟା ପାଞ୍ଚ, ଇଟା ଛଅ। ଛଅଟା ହେଇଛେ, ଆର୍ କେତେଟା ହେବା ତେଲ୍ ଦେଖମା। ସୁଷମା, ହାଇ କର। କରିଦିଆ, ହାଇ ଟେନ୍। ଇଟା ଆସ୍ଲା ଆମର୍ ଅଙ୍କିତ ଭାତ୍ ବାଣ୍ଟିବାର୍ ଲାଗି। ମୁଇଁ ଖଉଛେଁ, ଫେର୍ ମୁଇଁ ବାଣ୍ଟୁଛେଁ। ମତେ କମ୍ ଦେ, କମ୍ ଦେ। ଏ, ଥରେ ନି ଦେବି, ଆଉ ଥରେ। କମ୍। ହାଏ ଗାଇସ୍, ମତେ ଫେର୍ ଖାଇ ଦଉଛେ, ଫେର୍ ବାଣ୍ଟି ଦଉଛେ। କୁସୁମ, କେନ୍ତା ଲାଗୁଛେ ଖଉଛୁ ଯେ? ଏନ୍ତା ବେଲେ ସେଟା କେନ୍ତା ହିସାବେ ସେଟା କହେଲେ ସେ? ସତେ କେନ୍ ତୁନ୍ ଜବର୍ ଲାଗୁଛେ? ପାପଡ଼ ଜବର୍ ଲାଗୁଛେ? ତରକାରୀ? ହଁ, ଠିକ୍ ଅଛେ।